ଶାରଦୀୟ ଦୁର୍ଗା ପୂଜା ହୋଇପାରେ। ଦର୍ଶନ କରି ମାଙ୍କୁ ସଭିଏଁ ହୁଅନ୍ତି ପ୍ରସନ୍ନ। ଆଜ୍ଞା, କେନ୍ତି କହିବେ? ମୋବାଇଲ ବନ୍ଦ କର, ଫଟୋ କାଇଁ ଉଠେଇ? ହ୍ୟାଲୋ ଏଭ୍ରିୱାନ୍, ଜୁହାର, ଜୟ ମା ସମଲେଇ, ଜୟ ଶ୍ରୀ ରାମ। ମୁଇଁ ହଉଛେ ଉପେନ୍ଦ୍ର, ଆପଣମାନକେ ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ ଦିଲ୍ରୁ ସ୍ୱାଗତ କରୁଛେଁ। କେନ୍ତା ଅଛ ସମସ୍ତେ? ଆଶା କରବି ସଭେ ଭଲସେ ଥିବ। ଗାଇସ୍, ଆମେ ଆସିଥିଲୁ ମା ଘଣ୍ଟେଶ୍ୱରୀ ମନ୍ଦିର ଦର୍ଶନ କରବାର୍ ଲାଗି। ମୁଇଁ, ରୋନକ, ଦିନେଶ, ଆମ ଘର ଫ୍ୟାମିଲି, ତାର ସାଙ୍ଗେ ଆମର ପଡ଼ୋଶୀ ମାନେ ବି। ଆଉ ଫାଇନାଲି ଇଟା ପହଞ୍ଚି ଯାଇଛୁ। ଆଉ ସେ ଭିତରେ ତ ଭିଡ଼ିଓ କରବାର୍ ଲାଗି ଆଲାଉ ନି କରିଥି, ବାକି କିଛିଟା ଫୁଟେଜ ଇତାର ପରେ ମୁଇଁ ଆଡ୍ କରିଦେବି। ତ ଫାଇନାଲି ଆମେ ପହଞ୍ଚି ଯାଇଛୁ ଆଉ ଗୁଟେ ପ୍ୟାରା ସା ଲୋକେସନରେ ବ୍ଲଗ୍ ଷ୍ଟାର୍ଟ କରୁଛୁ। ଆଉ ଇଟା ବ୍ରିଜ୍ ଉପରେ ଅଛୁ ଆମେ, ସୁଟ୍ କରୁଛୁ, ବହୁତ ପ୍ୟାରା ଲାଗୁଛେ। ଆଉ ମନ୍ଦିର ଦର୍ଶନ କରିକି ବହୁତ ଆନନ୍ଦ ଲାଗଲା। ଫାଇନାଲି ବହୁତ ଦିନ ପରେ ମୁଇଁ ମା ଘଣ୍ଟେଶ୍ୱରୀ ମନ୍ଦିର ଦେଖିଲି, ଏନ୍ଜୟ କଲି। ଆଉ ରୋନକ ଆଜି ନାଚି ପକଉଛେ। କାଣା କହବ ରୋନକ? ଭଲ ଲାଗଲା? ଭଲ ଲାଗଲା କି? ହଁ। କେନ୍ତା ଲାଗଲା ମନ୍ଦିର ଆସିକିରି? ବହୁତ ଭଲ। ଜୟ ମା ଘଣ୍ଟେଶ୍ୱରୀ। ଜୟ ମା ଘଣ୍ଟେଶ୍ୱରୀ କି ଜୟ। ଆଉ ଫେର୍ କେନ୍ କେ ଯିମା ଜାନିଛ? ମା ସମଲେଶ୍ୱରୀ ମନ୍ଦିର ଯିମା। ନେକ୍ସଟ ବ୍ଲଗ୍ରେ ମିଲମା। ନେକ୍ସଟ ବ୍ଲଗ୍ରେ ମିଲମା। ନେକ୍ସଟ ବ୍ଲଗ୍ରେ ନି, ବ୍ଲଗ୍କେ କଣ୍ଟିନ୍ୟୁ କରୁଁ, ତାପରେ ଫେର୍ ନେକ୍ସଟ ବ୍ଲଗ୍ କର୍ମା। ତ ଚାଲ, ବ୍ଲଗ୍କେ ଷ୍ଟାର୍ଟ କର୍ମା, ଚଲୋ। ଫାଇନାଲି ଆମେ ପଲେଇ ଆସିଲୁ, ଏଟା ସମ୍ବଲପୁର ପହଞ୍ଚି ଗଲୁ। ଆଉ ଖାଇବାର୍ ଗୋଟେ ରେଷ୍ଟୁରାଣ୍ଟରେ ବସିଛୁ। ଆମକେ ଖାନା ନିଆ ବିଲେ ଏବେ ଭିଡ଼ିଓ କରୁଛୁ। ଆଉ ରୋଜି ଆଉ ସଙ୍ଗୀତା ଦି ବସିଛନ୍, ଏଟା କାଣା ଡିସ୍କସ୍ କରୁଛନ୍ତି କି ହେଇଛି। ମୋର୍ ମା ଆଉ କାଣା କହେସନ୍ କି, ରିଟେକ୍ ଫିଟେକ୍ ବ୍ଲଗ୍ ଅଛି ଏଟା, ଭାଇ ବସିଛନ୍। ଦେନ୍ ତାପରେ ମୋର୍ ଦାଦା ବସିଛନ୍, ଇରା ଲାଗି ଖାନା ଆନି ପକେଇଛନ୍। ଭୋକୁଆ। ରୋନକ ବସିଛେ। ଏ, ତୋ ଖାନା ନିଆ ମିଲେ କି? କାଣା ଖାଇବ? ଖାନା ପିନା ହେଇଗଲା କମ୍ପ୍ଲିଟ୍। ଏଖେନ୍ ବାହାରମୁ ଆମେ ଘଣ୍ଟେଶ୍ୱରୀ ମନ୍ଦିର। ଆଉ ଖାନା ପିନା ଖାଇ ସାରଲୁ। ଆମର ରୋନକ ବି ଖାଇଲା, ଆଉ ପେଟ୍କେ ପୁରା ବଢ଼େଇ ଦେଇଛେ। ଆମେ ବୋଲେରୋ ଅଛୁ, ଆଉ ଗୋଟେ ଗାଡ଼ିରେ ଅଛନ୍, ସୁଇଫ୍ଟରେ ଅଛନ୍, ଡିଜାୟାରରେ। ଆଉ ମନ୍ଦିର ଦେଖିକିରି ଆମର ଟାଇମ୍ ତ ପାଖାପାଖି ପାର ହେଇଗଲାନ, 2:30 ପାଖାପାଖି ହେଇଗଲାନ। ଜୁନ୍ ଜୁନ୍ 3 ବଜବା। ସମ୍ବଲପୁରରେ ଅଛୁ ଏଇଟା ଆମେ। ତ ଯିମା, ଏନ୍ଜୟ କର୍ମା, ମନ୍ଦିର ଦେଖିକିରି ଆମେ ମସ୍ତି କର୍ମା। ତ ଚଲୋ। ଫାଇନାଲି ଗାଇସ୍, ଆମେ ପହଞ୍ଚି ଗଲୁ ମା ଘଣ୍ଟେଶ୍ୱରୀ ମନ୍ଦିର। ଆଉ ଇନ ଅଛୁ, ଇଟା ଗାଡ଼ି ଭିତରେ ଅଛୁ। ଏନେ ଚପଲ ଫପଲ ଖୁଲିକିରି ଇନୁ ବାହାରମୁ, ଆଉ ଭିତରେ ଯିମୁ, ଏଣ୍ଟର କରମୁ, ଦର୍ଶନ କରି ଆଇମୁ। ବହୁତ ଅପେକ୍ଷା କରଲା ପରେ, ବହୁତ ଡ୍ରାଇଭ୍ କରଲା ପରେ ଫାଇନାଲି ପହଞ୍ଚିଲୁ। ଆଉ ଦେଖି ପାରୁଥିବ, ରୋନକ ବହୁତ ନାଚୁଛେ। ଆଉ ଭାଇ ଗାଡ଼ି ଥି ବସିଛେ, ନିଆ ଉତରା, ଏଇଟା ଉତରିବା। ସବୁ ଚପଲ ଫପଲ ଖୁଲିକି ଯାଉଛୁ ନେ, କାଏଁ କହିଲେ ଭିତରେ ଚପଲର ବି ଭିଡ଼ ଭାଡ଼ ଟିକେ ଅଛେ। ତାକର ଫୋନ୍ ଲୋକେସନ୍ ଧର। ହଁ, ଚପଲ ନା ଖୁଲି ଦିଅ କାକି। Then we are entering. ଏନ୍ତା ମଜା ମସ୍ତି କରବ ତ ବ୍ଲଗ୍ କେ ଦେଖବା, ତମେ ଭିଡ଼ିଓ କେ ଦେଖବା। ଏ ଗୋଟେ କାର୍ଟୁନ ହେ, ତାର ନା କାର୍ଟୁନ, ରୋନକ କାର୍ଟୁନ। ସେ କାଁ କରୁଛ ବାବୁ? ତମେ ତ ମୋର ଭିଡ଼ିଓ କେ ଭାଇରାଲ କରିଦେଲା ଲାଗୁଛି। ଗାଇସ୍, ଆମେ ପହଞ୍ଚି ଗଲୁ। କେନ୍ ଆମେ ଗାଡ଼ି ବ୍ୟାକ୍ କରମୁ, ତାରପରେ ଘଣ୍ଟେଶ୍ୱରୀ ମନ୍ଦିର ଭିତରକେ ଢୁକମୁ, ତାରପରେ ପୂଜା କରମୁ, ତାରପରେ ବାହାରମୁ, ନଦୀ ଟିକେ ବୁଲମୁ, ତାରପରେ ଗାଡ଼ି ଟିକେ ବସମୁ, ତାରପରେ ଆଉ ଗୁଟେ ଘଣ୍ଟେଶ୍ୱରୀ ମନ୍ଦିର ଯିମୁ, ତାରପରେ ପଲାମୁ। ବାପରେ, ତ ସବୁ କହିଦେଲ ଲୋକମାନକେ। ଏକ୍ସାଇଟମେଣ୍ଟ କାଁ ରହେଲା? ତ ଚାଲ ଯିମା, ବାବୁ କହେଲା, ଫାର୍ଷ୍ଟ ଯିମା ଘଣ୍ଟେଶ୍ୱରୀ ମନ୍ଦିର, ମେନ୍ ଟେମ୍ପଲ୍ ଘୁସମା, ଦର୍ଶନ ଫର୍ଶନ କରିକିରି ଆଏମା, ତାପରେ ଦେନ୍ ତମର ସାଙ୍ଗେ ଭେଟ ହେମା ନା ହୋ? ହଁ। ଲଭ୍ you ବାବୁ। I love you too, କାକା। ଠିକ୍ ଅଛି। ଏଖେନ୍ ଆମେ ପହଞ୍ଚି ଗଲୁ। ଇଟା ଆମେ ଖାଲି ପାଦେ ଯାଉଛୁ, ଦର୍ଶନ କରିକିନା ଆଏମୁ। ତାରପରେ ଆଉ ଗୁଟେ ଘଣ୍ଟେଶ୍ୱରୀ ମନ୍ଦିର ଅଛେ, ହେନକେ ଯିମୁ, ହେନୁ ଦର୍ଶନ କରିକିନା ଆଏମୁ, ରାତି ଘରକେ ପହଞ୍ଚମୁ। ଆମର ସାଙ୍ଗେ କିଏ କିଏ ଆଇଛନ୍? ଆମର ସାଙ୍ଗେ ଘର ଗୁଟା ସଭେ ଆଇଛନ୍। ଆମେ ଏଟା ଯାଉଛୁଁ ଏଟା ଉପରକେ, ସଭେ ଖାଲି ଗୁଟେ ଯାଉଛୁଁ। ଆଉ ଚାଲ ଯିମା, ମା'ଙ୍କର ଦର୍ଶନ କରିକି ଆଏମା। ଆଉ ପହେଲା ସବକର୍ନୁ ମେନ୍ ଲୋକ୍ ଅଛେ ରୋନକ ମହାନନ୍ଦିଆ, ହିରୋ, ଆୱାର ହିରୋ। ଚାଲ ଯିମା, ଆଉ ଫେର୍ ଗଲା ପରେ ଅପଡେଟ୍ ଦଉଛେଁ ତମକେ ଆଉ। ଆରାମ ସେ, ଆରାମ ସେ। ଆଗୋ ଯା ବାବୁ, ତିନି ଥର। କାଏଁ ଭିଡିଓ ବନାବେ ଏଟା? ଫଟୋ ଘିଚ, ଏନ୍ତା କରିକିରି ଗୋ। ପକଡ଼। ତ ଫ୍ରେଣ୍ଡସ୍, ଆମେ ଇଟା ପହଞ୍ଚି ଗଲୁ ମନ୍ଦିର୍ ନେକେ, ଆଉ ତଲ୍ ଆଡ଼େ ଯାଉଛୁଁ। ଆଉ ଇ ରାଇଟ୍ ସାଇଡ୍‌ରେ ଏନେ ପାଏନ୍ ଧୁଇ ହେବାର୍ ଲାଗି, ଗୋଡ଼ ହାତ ଧୁଇ ହେବାର୍ ଲାଗି ସୁବିଧା ଅଛେ। ଗୋଡ଼ ହାତ ଧୁଇକିରି ପଲାମା, ଦର୍ଶନ କରିକିରି ଆଏମା ମା ଘଣ୍ଟେଶ୍ୱରୀ ମନ୍ଦିର୍। ପହେଲି ବାର ଇଟା ଆସିଛେ, ତ ଚାଲ ଯିମା। ଆଉ ଇନେ ପହଞ୍ଚିଲା ପରେ ସବୁଆଡ଼େ ଖାଲି ଘଣ୍ଟି ଉଲା ହେଇଛେ, ସେଥିର୍ ଲାଗି I think ଘଣ୍ଟେଶ୍ୱରୀ ମା ବୋଲିକିରି ତାଙ୍କର୍ ଆବିର୍ଭାବ ହେଇଛନ୍। ଆଉ ଇନେ ପାଞ୍ଚଟା ଘଣ୍ଟି ଅଛେ, ସମସ୍ତେ ଘଣ୍ଟି ବଜାଲେ, ମୁଇଁ ବି ବଜଉଛେଁ। ଜୟ ମା ଘଣ୍ଟେଶ୍ୱରୀ। ବହୁତ ସାରା ଇନେ ଘଣ୍ଟା ଉଲା ହେଇଛେ, ଆଗ୍ ବି ଅଛେ। ଆଉ ଲେଫ୍ଟ ସାଇଡ୍‌ରେ ଗଣେଶ ମହାପ୍ରଭୁର ଗୁଟେ ମୂର୍ତ୍ତିଟେ ଅଛେ, ତାକେ ଦର୍ଶନ କଲୁ। ତ ଆଗ୍ ଯିମା, ଆଗ୍ ଗଲା ପରେ ବି ବହୁତ ସାରା ଘଣ୍ଟି ଅଛେ। ତ ଚାଲ ଘଣ୍ଟି ବଜାମା ଆଉ ଆଗ୍ ଯିମା ଫେର୍। ପ୍ରଭୁ। ଫାଇନାଲି ଆମେ ପହଞ୍ଚି ଗଲୁ ମା ଘଣ୍ଟେଶ୍ୱରୀ ଟେମ୍ପଲ୍ ନେକି। ଏଣ୍ଟର କରୁଛୁ। ବହୁତ ସାରା ଏନେ ଘଣ୍ଟା ଅଛି, ସେଥିର୍ଲାଗି ଘଣ୍ଟେଶ୍ୱରୀ ନାଁ ଦିଆହେଇଛି। ବହୁତ ସାରା ଘଣ୍ଟା, ଅସଂଖ୍ୟ ଘଣ୍ଟା, ଗଣି ନି ପାର। ଚାଲ ଯିମା, ଦର୍ଶନ କରିବା ଆମେ। ଆଉ ମନ୍ଦିର ଦର୍ଶନ ହେଇ ସାରଲା ପରେ ସମସ୍ତଙ୍କେ ରିଲାକ୍ସ ଲାଗୁଛେ। ମୋର୍ ଦାଦୁ ଇନେ ବସିଛନ୍, ଆଉ ଇନେ ବହୁତ ସାରା ବାନ୍ଦର ଅଛନ୍, ମାକଡ଼ ଅଛନ୍, ହନୁଗୁରା ଅଛନ୍, ଆଉ ସମସ୍ତଙ୍କର ମୋବାଇଲ ପ୍ରସାଦକେ ନେଇଯାଉଛନ୍। ଭଲ୍ ଲାଗୁଛେ, ମଜା ଲାଗୁଛେ, ଆଉ ଇ ଜାଗାଟା ପୁରା ଶାନ୍ତି ଲାଗୁଛେ। ତ ଚାଲ କିଛିଟା ଫଟୋସୁଟ୍ କର୍ମା, ଆଉ ଇନୁ ଫେର୍ ବାହାରମା, ଆଉ ଆଗ୍ ଦିଗ କେନ୍ ମନ୍ଦିର ଯାଉଛୁଁ ସେଟା ବି ତମକେ ଅପଡେଟ୍ ଦେବି। ତ ଚାଲ, ଇନର୍ ସିନ୍‌ଟା ବି ବଢ଼ିଆ ଅଛେ, ଇନର୍ ଭ୍ୟୁଜ୍‌ଟା ବି ବଢ଼ିଆ ଅଛେ। ସମସ୍ତେ ଫଟୋସୁଟ୍ ହଉଛନ୍, କାଏଁଯେ କହିଲେ ଗୁଟେ ମେମୋରି ରହବା କଥା। ତ ଚାଲ, ଇନର୍ ଭ୍ୟୁଜ୍‌ଟା ବହୁତ ପ୍ୟାରା ଲାଗୁଛେ, ଇନର୍ ଲୋକେସନଟା ବଢ଼ିଆ ଲାଗୁଛେ, ସ୍କାଏ ସଙ୍ଗେ ଯେନ୍ ମ୍ୟାଚିଂ ହଉଛେ ନା, ବଢ଼ିଆ ଲାଗୁଛେ। ତ ଚାଲ। जो खड़ा है, वो दो, S24। ଆଉ ଦର୍ଶନ କରି ସାରଲା ପରେ ମନର୍ ଖୁସି ଲାଗି, ମନର୍ ଶାନ୍ତି ଲାଗି ଟିକେ ମୁଇଁ ଇଟା ଉପର୍ ଦି ପଲେଇ ଆସ୍ଲି। ଦିନେଶ ଆଉ ରୌନକ ଯାଇଛନ୍ ଆଗ୍ ଦି, ତାଙ୍କେ ପିଛା କରବାର୍ ଚକ୍କର୍ ଥି ଇଦି ଟିକେ ପଲେଇ ଆଇଲି। ବହୁତ ପ୍ୟାରା ଲାଗୁଛେ। ଇନେ କନଷ୍ଟ୍ରକ୍ସନ୍ କାମ ବି ଚାଲିଛେ। ଆଉ ଆଗ୍ ଦି I think turbine ଫର୍ବାଇନ୍ ଲାଗିଛେ, ଇଟା ରୋଟେଟ୍ ହଉଛେ, ଚାଲୁଛେ। ମତେ ଲାଗୁଛେ ଇଟା ଚାଲୁଛେ, ବାକି ପାଏନ୍‌ଟା ରୋଟେଟ୍ ହଉଛେ। ଆଉ ବହୁତ ହି ପ୍ୟାରା ଲାଗୁଛେ, କହି ନି ପାରେ ତମକେ କେନ୍ତା ଲାଗୁଥିବା, ମୋବାଇଲ୍ ଥି କହି ନି ପାରବାର୍, ବାକି ଖୁଲା ଆଖିରେ ନା ବହୁତ ହି ଭଲ୍ ଲାଗୁଛେ। ତ ଚାଲ। ସପନ ସହରେ ଗୋଟେ ତୋଳିଛି ଘର ମନ ରାଇଜରେ, ପ୍ରେମ ବଣିଜ ମୋର। ଉପରର୍ ସିନ୍ଟା ଏତେ ମଜା ଲାଗୁଥିଲା, ଏତେ ପିଆରା ଲାଗୁଥିଲା, ବାଧ୍ୟ ହେଇକି ରିଲ୍ସଟେ ବନାଲୁ। ଆଉ ଇଟା ତଲକେ ପଲେଇ ଆଇଲୁ, ଘର୍ ଲୋକ୍ ଗାଏଲ୍ ଲାଗଲେ, ସଭେ ରେଡ଼ି ହେଇଗଲେନ, ଗାଡ଼ିତେ ବସା ବସି କଲେନ। ମୁଇଁ ଆଉ ଦିନେଶ ଇଟା ଜଷ୍ଟ ପହଞ୍ଚିଲୁ ଇନେ। ଆଉ ଦିନେଶର ତାର୍ ସାଙ୍ଗ ଗୁଟେ ପଲେଇ ଆଇଲେ ବୋଧେ, ସେ ତ ଖାଡ଼ା ହେଇକିରି କଥାବାର୍ତ୍ତା ଲାଗୁଛନ୍। ତ ଚାଲ ଯିମା, ଆଉ ଇନୁ ଗଲା ପରେ ମା ସମଲେଶ୍ୱରୀ ମନ୍ଦିର୍ ଯିମା ଲେଖେ ଲାଗୁଛେ। ତ ଚାଲ, ପ୍ଲାନିଂ ତ ଚାଲୁଛେ। ଆଉ ଇଦି ଯେ ମାନେ କଥା ଲାଗୁଛନ୍, ଲେଟ୍ ହେଇଗଲାନ, ତ ଚାଲ ଯିମା। ତ ଫାଇନାଲି ଗାଇସ୍, ଆମେ ପହଞ୍ଚିଗଲୁ ମା ସମଲେଶ୍ୱରୀ ମନ୍ଦିର୍। ପାର୍କିଂରେ ଗାଡ଼ି ଛାଡ଼ିଦେଲୁ, ଭଜନ ବାଜୁଛେ ଇଦି। ଆଉ ଇଟା ଫାଇନାଲି ପହଞ୍ଚିଗଲୁ ସମସ୍ତେ, ଯେତେ ବି ଆଇଛୁ ଆମର୍ ଗାଁର, ଆମର୍ ଘରର୍। ତ ଚାଲ ଯିମା, ଦର୍ଶନ କରିକି ଆଏମା, ମା'ଙ୍କର ଦର୍ଶନ କରି ଆଏମା। ଦେଖୁଁ ଆଉ କେନ୍ କେନ୍ ଯିମା ଯେ, ସନ୍ଧ୍ୟା ତ ହେଇଗଲାନ, 5, 5:30 ହେଇଗଲାନ। ଦର୍ଶନ କରଲା ପରେ ଫେର୍ ରିଟର୍ନ ହେମା ଘରକେ। ତ ଚାଲ। ବଣ୍ଟି ପୁରା ଥକି ଗଲେନ, ଦର୍ଶନ କରିକି ଥକି ଗଲେନ। ଜୟ ମା ସମଲେଶ୍ୱରୀ, ଏନର୍ଜି ଆସୁଛେ, ଏନର୍ଜି ଆସୁଛେ। ଅଛି ତ ଏନର୍ଜି, ପୁରା ଫୁଲ୍ ଏନର୍ଜି ଆଇବା ଏଖେନ୍ ଭିତର ଗଲା ପରେ। ମା ସମଲେଶ୍ୱରୀ ମନ୍ଦିର, ମା ସମଲେଇ, ଇଟା ଗୁଟେ ଆମର୍ ଲାଗି ବହୁତ ବଡ଼ ଇନ୍ସପିରେସନ୍ ଆତ୍, ଯାହାକି ଆମେ ଛୁଆ ଦିନୁ ଯାହାକର୍ ନାଁ ଶୁନିକିରି ବଡ଼ ହେଇଛୁଁ, ଆଉ ଫାଇନାଲି ତାଙ୍କେ ଦର୍ଶନ କରବାର୍ ଲାଗି ପଲେଇ ଆସିଛେଁ। ଆଉ ଥରେ ଆସିଥିଲି, ବାକି ଦର୍ଶନ କରି ନାଇଁ ପାରି। ସଭିଏଁ ଆସିଛୁଁ, ବହୁତ ଖୁସି ଲାଗୁଛେ ଜାଗା ଆସିକିରି, ବହୁତ ଶାନ୍ତି ଲାଗୁଛେ। ସନ୍ଧ୍ୟା ଟାଇମ୍ ଥି ପହଞ୍ଚିଛୁଁ। ତ ଚାଲ ଯିମା, ଦର୍ଶନ କରିକିରି ଆଏମା, ମା'ର ଆରତି ଦେଖିକିରି ଆଏମା। ଭିଡ଼ିଓସ୍ ତ ଏଲାଉ ନି କରନ୍ ଭିତରେ କରବାର୍ ଲାଗି ମନ୍ଦିର ଭିତରେ, କାଁଜେ କହିଲେ ଆରତି ଫାରତି ଟାଇମ୍ ଥି ଟିକେ ଭିଡ଼ିଓ କରିଥିତି, ବାକି ଭିଡ଼ିଓଟା ଇମ୍ପୋର୍ଟାଣ୍ଟ ନୁହେଁ, ଦର୍ଶନ କରି ଆବାର୍ ଇମ୍ପୋର୍ଟାଣ୍ଟ ହେ। ଆଉ ଇଟା ଆମେ ଯାଉଛୁଁ, ବହୁତ ଖୁସି ଲାଗୁଛେ, ବହୁତ ଶାନ୍ତି ଲାଗୁଛେ। ତ ଚାଲ ଯିମା, ମା ସମଲେଇକେ ଦେଖିକରି ଆସ୍ମା, ମା ସମଲେଇର ଦର୍ଶନ ନେଇକରି ଆଏମା, ତାଙ୍କର୍ ଆଶୀର୍ବାଦ ସବୁବେଲେ ଆମର୍ ନ ଅଛେ। ତ ଚାଲ ଯିମା, ଆଉ ଫେର୍ ଘର୍ ରିଟର୍ନ ହେମା। ତ ଚାଲ, ପହଲା ଦର୍ଶନ କରିକି ଆଏମା। ଆଉ ଦେଖି ପାରୁଥିବ କେତେ ସାରା ଇନେ ଭିଡ଼ ଅଛନ୍, ବହୁତ ସାରା ଲୋକ୍ ଅଛନ୍। ଆଉ ତାଙ୍କର୍ ଦିନ୍ ବାରରେ ଆଇଲେ ତ ଆହୁରି ଭିଡ଼। ତ ଚାଲ, ଇଟା ତ ମୋର୍ ପହେଲା ଏ, ଆଗରୁ ଆସିଥିଲି ଯେ ଦର୍ଶନ କରି ନି ଥାଇପାରି। ଆଉ ଘର ଲୋକ୍ ସଭେ ଆଗଦି ପଲେଇ ଗଲେନ, ଆମେ ଇଟା ପଛ୍ ଅଛୁ। ତ ଚାଲ ଯିମା, ଦର୍ଶନ କର୍ମା, ଦୀପ ଜଲାମା, ମା'ର ଆରତି ନେମା। ତ ଚାଲ। ଏକତ୍ରିତ ହୋଇଥାନ୍ତି ସର୍ବ, କରି ନବାନ୍ନ ଅର୍ପଣ ଦେବୀ ସମଲେଶ୍ୱରୀଙ୍କ ଠାରେ ଆଶୀର୍ବାଦ ଲୋଡ଼ିଥାନ୍ତି, ସମୃଦ୍ଧି ହେଉ ଅଞ୍ଚଳରେ। ମହାବିଷୁବ ସଂକ୍ରାନ୍ତି ଆସେ, ମୃତ୍ୟୁ ଉପରେ ପ୍ରେମର କଥା ଯେ ଭାସେ। ସତୀ ସାବିତ୍ରୀଙ୍କ କଥା କରାଏ ସ୍ମରଣ, ବୈଶାଖ ଚୈତ୍ର ମାସରେ ଉତ୍ସବ ହୁଏ ପାଳନ। ଶାରଦୀୟ ଦୁର୍ଗା ପୂଜା ହୁଏ ପାଳନ, ଦର୍ଶନ କରି ମାଙ୍କୁ ସଭିଏଁ ହୁଅନ୍ତି ପ୍ରସନ୍ନ। ତ ପୂଜା ଆମେ କରି ସାରିଦେଲୁ, ଦର୍ଶନ କରି ସାରିଲୁ ମା'ର। ଭିତରେ ତ ଏଲାଉ ନି କରନ୍ ଭିଡ଼ିଓସ୍ ଫଟୋ କରବାର୍ ଲାଗି, ମୋବାଇଲ ଇଏ କରେସନ୍। ଏଟା ବାହାରି ଗଲୁ ବାହାରକେ, ଆଉ ଏଟା ବାହାରୁଛୁ, ଘର୍ ଆଡ଼େ ଯାଉଛୁ। କାଁଜେ କହିଲେ ରାଏତ୍ ହେଇଗଲାନ, ବେଶୀ ରାଏତ୍ ଯାକ ରହିଲେ ଫେର୍ କେନ୍ତା କରି ହେବା, ଆଉ ବହୁତ ସାରା କାମ୍ ବି ଅଛି। ତ ଚାଲ ଯିମା। ଆଉ I think ଯାଉଛୁ, ଯଦି କେନ୍ଦି ଅଟକିମୁ ସେଟା ବ୍ଲଗ୍ ବନାବି। ଫିଲହାଲ ତ ଇନୁ ଡାଇରେକ୍ଟ ଘର୍ ଯିମୁ ଲାଗୁଛେ। ତ ଚାଲ ଯିମା, ଆଉ ବ୍ଲଗ୍କେ ଏଣ୍ଡ କର୍ମା ଘର୍ ଗଲା ପରେ। ତ ଚାଲ, ଫିଲହାଲ ବାହାରି ଗଲୁ ମା ସମଲେଇ ମନ୍ଦିରନୁ, ବହୁତ ଭଲ୍ ଲାଗଲା ଦର୍ଶନ କରିକିରା, ବହୁତ ସାରା ଆନନ୍ଦ ଲାଗୁଛେ। ତ ଚାଲ। ଏ ଭୂତ, ଏଇଟା ଭୂତ, ଏଇଟା ଭୂତ। ମା। ସମଲେଇ, ଟେନେ ନେ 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 ମା ସମଲେଇ। କୃପା କର କୃପାମୟୀ ମା। ମା ଜଗତର ମା। ରୁକା, ରୁକା। ଗାଡ଼ି ଲକ୍ କରଲୁ କି ନାଇଁ କରି? ତ ଫାଇନାଲି ଆମେ ପହଞ୍ଚି ଗଲୁ ଇଟା। ଦଦା ଦେଖୁଥିବ କେନ୍ତା କରସି। ଏ ଦଦା! ଓହୋ! ରୋଜି ଶୁଇ ପଡ଼ଲା ନଦୀ, ବେତବାଡ଼ି ଧରିକିରା। ଦିନେଶ ଗପୁଛେ, ବଣ୍ଟି ବି ପୁରା ଅମୁହାଁ ହେଇଛନ୍ ଖାଇ ଖାଇକିରା। ତାଙ୍କେ ଭଲ୍ ଲାଗ୍ବାନି ଭୁକେ। ବାଇ ଆଦେ ଦିଶବାର ବି ନି ଅନ୍ଧାର ଥି। ଦଦା ଆଦେ। ସେ ପହଞ୍ଚିଲୁ ଏଟା ଘରେ। ଖାଇଲୁ ପିଇଲୁ, ଏଖେନ୍ ଶୁଇମୁ ଯାଇକିରା। The end of one day. ଗୁଟେ ଦିନ ସରିଗଲା ନା ବଣ୍ଟି? ନା, ଗୁଟେ ଦିନ ସରିଲା କି ନି କହ ତ? ରାତି ତୋତେ 12 ବଜେ କିଏ ଫୋନ୍ କରିଛେ ବେଟା? ରଞ୍ଜନ ଦା। ତୋର ଠାନେ ଲୋ। ତ ବାଏ ବାଏ। ବାଏ ବାଏ କର, bye bye. Okay, bye bye, see you, फिर मिलेंगे चलते चलते। ଲଭ୍ you ଦା।